ଜୟ ମା ସମଲେଇ। ୱେଲକମ୍ କରୁଛୁଁ ଆମର୍ channel twins baby Piyush and ପ୍ରତୀକ। ଇଟା ଆମେ ଯାଉଛୁଁ ଗାଁକେ। କାଏଁଥିର୍ ଲାଗି ଯାଉଛୁଁ ଏଟା? ସାବିତ୍ରୀ ବ୍ରତ ଲାଗି ଆମେ ଯାଉଛୁଁ। कहाँ जा रहा है? दादी घर। दादी घर जा रहा है, जा रहे हैं ना बेटा। ଚାଲୁଁ ଫିର୍ ଗାଁ ଯିମା। ଆମେ ପହଞ୍ଚି ଗଲୁଁ ଘର୍। ଇଟା ଫଲ୍ ଗୁରାକେ ସବୁ ଇଟା ବାହାର୍ କରିଦେଇଛେଁ ମୁଇଁ, ଆଉ ଗୁଟେ ଗୁଟେ କରି ଅଲଗା ଅଲଗା ରଖିଦେଇଛେଁ। ଗରମ୍ ଦିନ୍ ହେ, ଖରାପ୍ ହେଇଯିବା କହିକିରା ଖୁଲା ରଖିଦେଇଛେଁ, ଆଉ ଅଲଗା ଅଲଗା ସବୁ କରିଦେଇଛେଁ, ଯେନ୍ତା କି ଖରାପ୍ ନି ହେବା ବୋଲିକି। ଇଟା ଆମେ ଯାଉଛୁଁ ପୂଜା କରବାର୍ ଲାଗି ପିପେଲ୍ ଗଛ୍। ସମସ୍ତେ ଗାଁର ଗୁଟେ ଜାଗାଥି କରସନ୍, ସେ ଜାଗାକେ ଆମେ ଯାଉଛୁଁ। ଟିକେ ଦୂର୍ ଅଛେ, ଚାଲି ଚାଲି ଯାଉଛୁଁ। ସାବିତ୍ରୀ ସତ୍ୟବାନ ପୁଷ୍ପାଞ୍ଜଳି ବୌଷଟ୍। ନମସ୍କାରଂ କରୋମି ସାଷ୍ଟାଙ୍ଗେ ପ୍ରଣିପତ୍ୟାହଂ ନମସ୍କାରଂ ପୁନଃ ପୁନଃ। ସବେ ଆସଲେ? ହଁ? ପୂଜା କରଲା ସବେ? ଜୟ ମାତା। ମନକୁ ନ ପାଅ, ସତ୍ୟ ଯେ କହନ୍ତି ସଦା ସତ୍ୟ ଧର୍ମ ବୃତ୍ତି। ତେଣୁ ସାଧୁ ଜନମାନେ ବ୍ୟଥା ନ ପାନ୍ତି। ବିଫଳ ନୁହଇ ସାଧୁ ସଙ୍ଗତରେ ମେଳ, ଆଉ ଅସାଧୁ ଠାରୁ କେବେ କେବେ ନ ଲଭଇ ଫଳ। ସତ୍ୟେ ସାଧୁମାନେ କରନ୍ତି ପ୍ରଣାମ। ସତ୍ୟ ଧର୍ମ ପୃଥିବୀ ଘରେ ଧରା ନାମ। ଜୀବଙ୍କର ଗତି ଏକା ସନ୍ଥ। ଇଟା ବାହ୍ମନ୍ ବହି ପଢ଼ି ସାରଲା ପରେ ଇଟା ନିଜେ ନିଜେ ପୂଜା କରୁଛୁଁ। ନିଜେ ନିଜେ ପିପେଲ୍ ଗଛେ ଇଟା କରାହଉଛି ପୂଜା, ସମସ୍ତେ କରୁଛନ୍। ଦେଖୁନ୍, ଇଟା ପୂଜା କରିକି ଆସ୍ଲା ପରେ ଇଟା ସ୍ୱାମୀ ପୂଜା କରାହଉଛେ। ଧୂପ୍ ଇଟା ବାନ୍ଧି ଦେଇ ସାରଲିନ ମୁଇଁ। ତାପରେ ଇଟା ଯେନ୍ଟା ପୂଜା ପୂଜି କରସନ୍, ସେ ପ୍ରୋସେସ୍ ଚାଲିଛେ। ଆମର୍ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ ସେୟାର କରବେ, କମେଣ୍ଟ ବି କରବେ। ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। Bye bye.